ରଜ ଆସ୍ଲା ନା ପରେ, ଘିନା ବିକ୍ନା ଟିକେ ନାଇଁ କଲେ ହେବା କେଁ, କହ ତ? ଜୁହାର, ଜୟ ମା ମାଣିକେଶ୍ୱରୀ। ସୋ ଆଜି ଆମର୍ ବ୍ରେକଫାଷ୍ଟରେ ହେଇଥିଲା ପୋଡ଼ ପିଠା, ଯେନ୍ଟା କି ମୋର୍ ଫେଭରେଟ୍। ତାପରେ ମୋର୍ ଲାଗି ଲଞ୍ଚରେ ମମି ବନେଇଥିଲେ ଆଜି ପଖାଲ ସାଙ୍ଗେ ଆମ୍, ମିକ୍ସଚର୍ ଆଉ ପୁଦିନା ଚଟନି। ଖାଇକିନା ଟିକେ ଟାଇମ୍ ରେଷ୍ଟ ନେଇଥିଲି ଆଉ ଯେନ୍ତା ଉଠିକିନା ବାହାରକେ ଆସ୍ଲି, ଦେଖିଲି ବାହାରେ କିଛି ଏନ୍ତା ପାଗ କରିଥିଲା। ଏତେ ସୁନ୍ଦର ସନସେଟ୍ ଭ୍ୟୁ ନା, ଦେଖିକିନା ମନ ଖୁସି ହେଇଗଲା। ଆପଣଙ୍କର ଆଡ଼େ ବି ଏନ୍ତା ପାଗ ହଉଛି କେଁ, କହିବେ ତ କମେଣ୍ଟସରେ। ତାପରେ ସନ୍ଧ୍ୟାରେ ଟିକେ ଖାଇଥିଲି ସିଙ୍ଗଡ଼ା ଆଉ ଆଲୁ ଚପ୍। ଖାଇକିନା ଟିକେ ବାହାରି ଯାଇଥିଲି ମନ୍ଦିରକେ, କାଏଁ ଯେ ଆଜି ଥିଲା ଶନିବାର। ଶନିବାର ଦିନ ହନୁମାନ ମନ୍ଦିର ଟିକେ ନାଇଁ ଗଲେ ଭଲ୍ ଲାଗ୍ସି କେଁ କହ ତ? ମତେ ତ ଭଲ୍ ନାଇଁ ଲାଗେ। ତ ପଲାଲି ଇନ ମନ୍ଦିର ଆଉ ଦର୍ଶନ କଲି ହନୁମାନ ଜୀକେ। ସେନ କେତେ ସୁନ୍ଦର ଭଜନ କୀର୍ତ୍ତନ ଚାଲିଥିଲା, ବସିକିନା ମନ ପୁରା ଶାନ୍ତି ହେଇଗଲା। ଦର୍ଶନ କରିକିନା ପଲେଇ ଆସ୍ଲି ଏଇଟା କେନ୍କେ, ଷ୍ଟାଇଲ ବଜାରକେ, କାଏଁ ଯେ କି ମତେ ଘିନବାର ଥିଲା କେତେଟା ସାମାନ ଘରର୍ ଲାଗି। ତ ଇନ ମୁଇଁ ଦେଖୁଥିଲି ଗ୍ରାଉଣ୍ଡ ସେକ୍ସନରେ ବହୁତ ସାରା ଜିନିଷ୍ ଥିଲା, ବଟ୍ ମୁଇଁ ଯେନ୍ ଜିନିଷଟା ଲାଗି ଯାଇଥିଲି ମତେ ସେଟା ଏବେ ପତେ ନାଇଁ ଦିଶିଥାଇ। ତ ମୁଇଁ ଏଇଟା ଟିକେ ଏକ୍ସପ୍ଲୋର କରୁଥିଲି ସେନର୍ ପ୍ଲେଟ୍ ମାନେ, ଯେନ୍ଟା କି ନୂଆ ଆସିଥିଲା ଷ୍ଟାଇଲ ବଜାରକେ। ଇ ପ୍ଲେଟ୍ଟା ନା ମତେ ବହୁତ କ୍ୟୁଟ୍ ଲାଗୁଥିଲା, ଆପଣକେ ବି ଲାଗୁଛି କି କହିବେ ତ। ତାପରେ ମୁଇଁ ଦେଖ୍ସି ଆର୍ କେତେଟା ଘରର୍ ଲାଗି ସାମାନ, ବାକି ମୁଇଁ ଯେନ୍ ଜିନିଷର ଲାଗି ଯାଇଥିଲି ମତେ ସେଟା ଏବେ ପତେ ବି ନାଇଁ ମିଲିଥାଇତା। ଆପଣମାନେ ମୋର୍ ସାଙ୍ଗେ ଲାଷ୍ଟ ପତେ ଦେଖିଲେ ହିଁ ଜାଣିପାରବେ ଯେ ମତେ ସେ ଜିନିଷଟା ମିଲଲା କି ନାଇଁ। ତାପରେ ଏଇଟା କେତେଟା ବେଡସିଟ୍ ଦେଖୁଥିଲି, ବେଡସିଟ୍ ମାନେ ବି ଠିକ୍ ଠାକ୍ ଥିଲା, କଟନରେ ଥିଲା, କଟନ ଫାବ୍ରିକରେ ଭଲ୍ ଲାଗୁଥିଲା। ତାପରେ ଇନ କେତେଟା ବେଡସିଟ୍ ଦେଖିଲା ପରେ ଫେର୍ ଭାବଲି, ମୁଇଁ ଯେନ୍ ଜିନିଷର ଲାଗି ଆଇଛେଁ, ଆଗ ସେ ଜିନିଷ୍ ଘିନିଦେବି ତା। ତାପରେ ସେତ୍କି ଭାବିକିନା ମୁଇଁ ଏଇଟା ଉପରକେ ପଲାସି, ଯେନ କି ଥିସି କସ୍ମେଟିକ୍ ସେକ୍ସନ୍। ଦେଖନ୍ତୁ କାଣା, ଲିପଷ୍ଟିକ୍। ଆଉ ଏବେ ନା ଲିପଷ୍ଟିକ୍ରେ ଚାଲିଛେ, ଲିପଷ୍ଟିକ୍ ବୋଲିକିନା ନାଇଁ, ସବୁ କସ୍ମେଟିକ୍ରେ ଚାଲିଛେ sale, buy one get one offer। ଆଉ ହଁ, ଏଇଟା ମାନେ ମୋର୍ ପ୍ରମୋସନାଲ୍ ଭିଡ଼ିଓ ନାଇଁ ସେ, ଏନ୍ତା ନାଇଁ ଭାବବେ ହେଲା। ତ ଏନ ମୁଇଁ ଘିନିକିନା ଡାଇରେକ୍ଟ ପଲେଇ ଆସ୍ଲି ଘରକେ। ଇ ମହାରାଜକେ ଦେଖନ୍, ମୋର୍ ସାଙ୍ଗେ ଯାହା ଯୁକ୍ତି କଲା ନାଇଁ କହନା, ତୁଇ ବୁଲି ଗଲୁ ଆର୍ ମତେ ନାଇଁ ନେଲୁ ବୋଲିକିନା ପୁରା ହୁଲୁ ହେଲ୍ ରଖେ ନାଇଁ ଦେଲା। ତାପରେ ତାକେ ଏଇଟା ମୁଇଁ ଆଉ ଭାଇ ଧରିକିନା ଟିକେ ବାହାରକେ ବୁଲେଇ ଆନସୁଁ, ବାହାରର୍ ପବନ ଟିକେ ଖେଲାକେ ଶାନ୍ତି ହେଲା। ସେତ୍କିରେ ଆମେ ଘରକେ ପଲେଇ ଆଇସୁଁ। Thanks for watching, bye bye.